ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ଜାହ୍ନବୀ, ସନ୍ତି ବ୍ଲଗର, ସ୍ୱାଗତ କରୁଛେଁ ମୋର୍ ବ୍ଲଗକେ। ଆମେ ସମସ୍ତେ ଇନୁ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସଭେ ବହୁତ ଭଲ୍ ଥିବେ ମା ସମଲେଇଙ୍କର କୃପାରୁ। ତ ଇଟା ମୁଇଁ ସକାଲୁ ନିକା ଗାଧି, ତ ମୋର୍ ଗଧା ବୁଡ଼ା ସରିଗଲାନ। ତ ତାର୍ କରବେ ପୂଜା, ଆଉ ମୁଇଁ କରମି ନାସ୍ତା। ଆଉ ବାବୁମାନେ ଆଜି ସକାଲୁ ପହଞ୍ଚିଲେ ଦୁଇ ଭାଇ। ତ ଶୁଇଛନ୍ ସେମାନେ, ଏବେ ଉଠନ୍। ତ ଆଜି ବନାମି ଇଟଲି। ତ ସକାଲୁ କାଣା ବନାମି ବେଲି ଆଉ ନିକେ ଇଟଲି, କାଲି ତ ଚକେଲ ବନେଇଥିଲି, ଆଜି ଇଟଲି ବନେଇ ଦେସି ଯେ ଠିକ୍ ହେବା ବେଲି। ତ ନଡ଼ିଆ ଚଟନି କରମି ଆଉ ଇଟଲି ବନାମି। ତ ସୋର୍ ବହୁତ ଦିନ ହେଲାନ ନାଇଁ ବାଟିଥି, ମାସେ ପାସ୍କେ ହେଇଗଲାନ ନାଇଁ ବାଟିଥି ବେଲେ ନିକେ ଆଜିକା ଫ୍ରିଜର୍ ନୁ ଥିଲା ତ ବାହାର କରି ଆନିଛେ ଆଉ ହେଟାକେ ବାଟମି। ତ ଟିକେ ବରଫ ଅଛି, ତ ଟିକେ ଗଲେ ବାଟମି। ଆଉ ତାପରେ ଏକରି ଘି ବନାମି, ନାହେଲେ ନାଇଁ ହୁଏ। ତାମାନେ ଗ୍ରାଇଣ୍ଡରରେ ଧରି ଆସି ସବୁଆଡ଼େ ଛିଟକିସି। ତ ଚାଲୁନ୍ ଫେର୍ ଭିଡ଼ିଓକେ କଣ୍ଟିନ୍ୟୁ କର୍ମା, ଆଉ ଆଗକେ ଯେନ୍ଟା ବି ହେବା ଆପଣମାନଙ୍କର ସବୁ ସେୟାର କରୁଛେ। ଚାଲୁନ୍ ଫେର୍। ତ ଏଟା ମୋର୍ ଗଧା ବୁଡ଼ା ସରିଗଲାନ, ଆଉ ପଲେଇ ଆସିଲିନ ମୋର୍ ରନ୍ଧା ଘରକେ, ଆଉ ସକାଲର୍ କାମ୍ ଆରମ୍ଭ କରବାର୍ ଲାଗି। ତ ସକାଲୁ ସକାଲୁ ନିକେ ପହେଲା ହେସି ଚାହା, ତାପରେ ହେସି ନାସ୍ତା, ଆଉ ନାସ୍ତାଟା ମେନ୍ ଏ। ଟିଫିନ୍ କାଣା ବନାମି ବୋଲି ସକାଲୁ ଆଗର୍ ଦିନୁ ଭାବବାର୍କେ ପଡ଼୍ସି। ଆଉ ଛୁଆମାନେ ଆଜିକା ସକାଲୁ ପହଞ୍ଚିଲେ। ସାନ ବାବୁ ଯାଇଥିଲା ଭୁବନେଶ୍ୱର ତା ଦାଦା ନିକେ, ତ ଦୁଇ ଭାଇ ଏକାସାରି ଆସଲେ ସକାଲୁ, ଆଉ ସେମାନେ ଶୁଇଛନ୍, ନୁହେଁ ଉଠନ୍। ତ ସେଟା ସେମାନେ ଉଠଲେ ଯାଇକି ଟିଫିନ୍ କରବେ। ତାପରେ ଏଇଟା ମୁଇଁ ଚଟନି ଲାଗି ବୁଟ୍ ଦାଲ୍ ଟିକେ ଭାଜୁଛେଁ, ଆଉ ତାପରେ ଏଇଟା ଭାଜି ସାରିଲା ପରେ ଚଟନି ଲାଗି ଆଡ଼େ ମୁଇଁ ମହାପ୍ରଭୁ ବାସନ ମାଜିଦେଲି। ତାର ବାପା ଗାଧିକିରି ଆସିଲେ ପୂଜା କରବେ। ଆଉ ଏଇଟା ମୁଇଁ ଫୁଲ୍ ଧୂପ୍ ଟିକେ ଆନି ଯାଇଛେଁ, ଆଉ ବାଡ଼ିରୁ ଆମର୍ ବାହାରିଛେ କେତେ ପନିପରିବା ଦେଖୁନ୍। ଏଇଟା ଭେଣ୍ଡି, ଝୁନଗା ଟିକେ ଦୁଇ ଖେଳ ବାହାରିଛେ, ଆଉ ଲାଲ୍ ମିର୍ଚା ବାହାରିଛେ, ତ ତୁଲି ଆନଲି। ଏଇଟା ତାର ବାପା ବଜାର ଯାଇଥିଲେ, ତ ବଜାରନୁ ଆନିଛନ୍ ଏଇଟା ସବୁ ଫୁଲକୋବି, ଆମର୍ ଛୋଟ୍ ଜହ୍ନି, ଆଉ ଭେଣ୍ଡି, ଶାଗ୍, ଏନ୍ତା ସବୁ ଟିକେ ଟିକେ କରି ସବୁ ଆନି ଯାଇଛନ୍। ଆଉ ଜହ ଜହ ନାଇଁ ଆନବ ବୋଲିଥିଲି, ନୂଆଖାଇ ଆଗକେ ଅଛି, ତ ଜହ ଆନି ହେଲେ କାଁ କରବ? ଆଉ ଏଇଟା ଇଟଲି ଲାଗି ପିଠଉ ବାଟି ଦେଇଥିଲି ରାତିରୁ, ତ ବଢ଼ିଆ ସେ ଫୁଲି ଯାଇଛେ। ଆଉ ଏଇଟା ମୁଇଁ ନୁନ୍ ଦେଇଦେଲି, ନୁନ୍ ଦେଇ ସାରିଲା ପରେ ଭଲସେ ଫେଣ୍ଟି ଦେମା ଏଟାକେ। ଆଉ ଟିକେ ଦେଇଦେଲି ନୁନ୍, ଲାଗ୍ବା ନାଇଁ ଲାଗ୍ବା ଭାବଲି, ଆଉ ଜହଟେ ପିଠଉ ହେ କି ନି ହେଥିର୍ ଲାଗି। ଆଉ ତାର ବାପା ଲାଗି ମୋର୍ ଲାଗି ଆଗ ବନେଇଦେମି, ଗୁଟେ ଗନା ବନେଇଦେମି। ଆଉ ଛୁଆମାନେ ଉଠଲେ ଫେର୍ ବନାମି ଭାବିଥିଲି, କିନ୍ତୁ ତାକର୍ ଲାଗି ବି ବନେଇ ଦେଇଥିସି ବେଲି। ଆଉ ନୂଆଖାଇ ଲାଗି କାମ୍ ମାନେ କରବାକେ ପଡୁଛେ ବେଲେ କେନ୍ କାମରେ ଲାଗିଯିବ ବେଲେ ନିକେ, କେତେ ଫେର୍ ଅଟକିବି ଭାବଲି। ଆଉ ଛୁଆମାନେ ଲେଟ୍ରେ ଉଠଲେ, ଲେଟ୍ରେ ଖାଇଲେ ଫେର୍ ଖାଇବେ ନାଇଁ ଖାଇବେ ଭାତ୍ ବି, ସେଟା ବି ବୋଲିକିରି। ତ ଇଆଡ଼େ ଚଟନି ବି ବାଟି ଦଉଛେଁ। ଆଉ ନୂଆଖାଇରେ ଯେତେ ବି କାମ୍ କର ନିକେ ବାହାରୁଥିସିନ ଫେର୍ ଟିକେ ଟିକେ, ଆଉ ବହୁତ ସଫା ସୁତରା ଝଡ଼ା ପୁଛା ବହୁତ ଥିସି। କପଡ଼ା ଲତାନୁ ନେଇକରି ଘର୍ ଦୁଆର୍ ବି। ଆଘ ତ ଘର୍ ମାନକୁ ରଙ୍ଗ ବି କରୁଥିଲେ, ଛୁଇ ବି ଦଉଥିଲେ, ଗାଁ ଗହଲିରେ ହଉ, ଟାଉନରେ ହଉ, ଖତ ପାଣି ଲିପୁଥିଲେ। ଇହାଦେ ତ ପକ୍କା ଘର୍ ସବକର୍ ହେଇଗଲାନ ବଡ଼ ଭାଗ। ଆଗେ ଦେଖ, ମୁଇଁ ବି ପାସରି ଦେଲି। ତ ଇଟା ତାର ବାପାକେ ମୁଇଁ ଟିଫିନ୍ ଦେଇଦେଲି, ଇଟଲି, ଗୁଡ଼୍ ଆରୁ ଚଟନି କରି। ଆଉ ଛୁଆମାନେ ବି ଉଠିଗଲେନ, ଉଠିକିରି ନାସ୍ତା କରିସାରିଲେନ। ତାପରେ ଇଟା ଚାହା ଟିକେ ବନେଇକିରି ପିଉଛୁଁ, ଆଉ କଥାବାର୍ତ୍ତା ଟିକେ ହଉଛୁଁ ମା ପୁଅ ସଭେ ବସିକିରି। ନାଇଁ, ହେଟା ଚୁଟା ହେଇଥିଲା ଯେ, ହେଟା ଖାଇବା ଆରୁ ଏଟା ନେଇଛ, ଚୁଟଲି ଦେବି କି ନି? ଫେର୍ ହେ ବାଟୁ ହିଁ ଛିଣ୍ଡି ଦେଇଛି। ତାପରେ ଏଇଟା ମୁଇଁ ସର୍ ଟିକେ ବାଟବାର୍ ଥିଲା, ବହୁତ ଦିନୁ ରହିଥିଲା ସର୍ ଟିକେ, ମାସେ ହେଲାନ ନାଇଁ ବାଟିଥେନ, ଆଜିକାଲି ଏନ୍ତା ବୋଲି ବୋଲି ନିକେ ନାଇଁ ବାଟିଥେଁ। ତ ଫ୍ରିଜରରେ ରଖିଦେଇଥିଲି, ଫ୍ରିଜରରେ ରଖିଦେଲେ ସରଟା ବହୁତ ଦିନ ରହିସି। ତ ଏଇଟା ବରଫ ହେଇଥିଲା, ତ ଏଇଟା ମୁଇଁ ଗ୍ରାଇଣ୍ଡର ଜାର୍ରେ ରଖିଦେଇଛେଁ, ଘାଏ ଗଲେ ନିକେ ବାଟମି ଟିକେ ମେଲ୍ଟ ହେଲା ପରେ। ଆଉ ଇହାଦେ ତ ଗୁରସ୍ ନାଇଁ ରଖବାର୍ ଆମେ, ବନ୍ଦ କରିଛୁଁ, ନାଇଁ ବାଟି। ତ ଘି ଟିକେ ବନେଇଦେମି, ନୂଆଖାଇ ଆଗକେ ଅଛି, ତ ଜହ ଦିନ ଆଉ କାଣା ରଖମି ବେଲି ଘି ଟିକେ ବନେଇ ଦେସି ବେଲି, ଆଉ ନାଇଁ କରବ ବେଲେ ନିକେ ବହୁତ ଦିନ ରହିଯାଉଛି। ତ ଏଇଟା ଆମ ମହି ଟିକେ ବି ବାହାରିଛେ, ତ ମହିରେ କିଛି ବି ଖଟା ଟିକେ ବନାମା ପରେ। ତ ଇଆଡ଼େ ଘି ବସେଇଦେଲି, ଘିଅ ବି ହେଇଗଲା, ଦେଖୁନ୍ ପାଇପ୍ ଗିରି ହେଇଗଲା, ଏଇଟା ବାହାରିଗଲା। ତାପରେ ଏଇଟା ପନିପରିବା ବି କାଟିଆ ବଛା କରିଦଉଛେ। ଆଉ ତାପରେ ରନ୍ଧାବଢ଼ା ଷ୍ଟାର୍ଟ କରମି। ଇନୁ ଫୁଲକୋବି ଆନିଥିଲି, ତ ଫୁଲକୋବି ଆଲୁ ତରକାରୀ କରିଦେସି ବେଲି। ଆଉ ଆମେ ଆଗକେ ଭିଡ଼ିଓରେ ମୁଇଁ ବତାମି ଆମେ କେନୁ ନୂଆ ଖାଇଲୁ ଇଥର। ଆଉ ଯଦି ଭିଡ଼ିଓ ଭଲ୍ ଲାଗ୍ବା, ଲାଇକ୍, ସେୟାର, କମେଣ୍ଟ କରବାକେ ନାଇଁ ଭୁଲବେ। ଆଉ ଯେନ୍ମାନେ ଭିଡ଼ିଓରେ ନୂଆ ଅଛନ୍, ସବସ୍କ୍ରାଇବ୍ ନାଇଁ କରନ୍, ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ। ତ ଇଟା ମୁଇଁ ଭାତ୍ ପାନି ଇଆଡ଼େ ବସେଇ ଦେଇଛେଁ, ଇଆଡ଼େ ଦାଏଲ୍ ବସେଇ ଦେଇଛେଁ। ଆଉ ସାନ ବାବୁ କହେଲା ମୁଇଁ ନାଇଁ ଖାଏଁ ବୋଲିକିରି, ସେ ହେନ୍ତା ଟିଫିନ୍ କରିଦେଲେ ନିକେ ବିଲକୁଲ୍ ଆଉ 2 ବଜେ ଭାତ୍ ଖାବାର୍ ଲାଗି ମନ୍ ନାଇଁ କରବା। ତ ସେ ଜାନିକିରି ଆଉ ଭାତ୍ ରହିଗଲେ କିନି ରାତିରେ କେହି ଖାଇବାର୍ ଲାଗି ମନ୍ ନାଇଁ କରବା, ହେନ୍ତା କଥା ଏ। ଆଉ ଆଜି ସନ୍ଧ୍ୟାରେ ନିକେ ମୋର୍ ଭିଡ଼ିଓ ତ ଗଲା ବେଲକେ ଲେଟ୍ ବି ହେଇଗଲାନ, ବେଲେ ଆଜି ସନ୍ଧ୍ୟାରେ ନିକେ ଯେନ୍ ଦିନ ମୁଇଁ ଭିଡ଼ିଓ ଦେମି, ସେଦିନ ଆଗର୍ ଦିନର୍ ସନ୍ଧ୍ୟାରେ ବହୁତ୍ ପାଏନ୍ ବର୍ଷିଲା ଆଉ ବହୁତ ଗରମ୍ ଲାଗୁଥିଲା। 2 ଦିନର୍ ମୁହେଁ ଏତେ ଗରମ୍ ଯେ ନାଇଁ କହନ। ଆଉ ସେ ଗରମ୍ ତୁଡ଼େ ନିକେ ଏନ୍ତା ପାଏନ୍ ବର୍ଷବା ବୋଲି ଆମେ ଭାବି ନାଇଁ ଥାଇ। ଏତେ ପାଏନ୍ ଧୁକି ଧୁକି ଶେଷେନୁ ଶେଷେନୁ ପାଏନ୍ ବର୍ଷିଥାଏ ଯେ ନିକେ ପୁରା ରାସ୍ତା ପୁରା ତାମାନେ ବୁଡ଼ି ଯାଇଥାଏ ପାଏନ୍ ଥି। ଆମେ ଆସି ନାଇଁ ପାରଲୁ, ଯାଇଥିଲୁ ମାର୍କେଟ ଆଡ଼େ, ତ ଆସି ନାଇଁ ପାରଲୁ, ବୋହୁ ଘରଟାକେ ରହିଗଲୁ। ତ ଇଆଡ଼େ ମୋର୍ ଭାଜି ଶାଗ୍ ହେଇଗଲା, ଦେଖୁନ୍, ବଡ଼ି ଟିକେ ଦେଇ ଦେଇଛେଁ ଆଉ ଫୁଲକୋବି ତରକାରୀ। ଆଉ ଇଟା ଥିଲା, ଶୁଖା ବାଗିର୍ ବନେଇଦେବୁ ବୋଲିଥିଲା ବାବୁ, ତ ଶୁଖା ବାଗିର୍ ବନେଇ ଦେଇଥିଲି। ଇଟା ଦାଏଲ୍ ଆଉ ଦହି, କାକୁଡ଼ି, ତ ତ୍ରାବା ଆଉ ବାବୁ ଲାଗି ବାଢ଼ି ଦେଲି। ତାପରେ ଇଟା ଆମର୍ ସାମ୍ନାରେ ସାଇଡ଼୍ରେ ତାମାନେ ବଖରେ ଘର୍ ବନେଇଛୁଁ ଗାଡ଼ି ଗୁଡ଼ା ରଖବାର୍ ଲାଗି। ତ ଏଥିର୍ କିନି କବାଡ଼ ଯେନ୍ ଅନା ହେଇଥିଲା, ପୁରା ସମାନ କରିଦେଇଥିଲେ, ପ୍ଲାଷ୍ଟର ସାଙ୍ଗେ ସମାନ କରିଦେଇଥିଲେ ବେଲେ ନିକେ। ଫିର୍ ସେ ତାକୁ ଡାକିକିରି ଫିର୍ ମେସିନ୍ ଆନିକିରି କଟା ଛଟା କେତେ ଫଟ୍ ଫଟ୍ ଲାଗଲା ଗୁଟେ କବାଡ଼ ଲାଗି। ତାପରେ ଏକିରି ଫିଟିଂ ଆସ୍ଲା, ତ ଏଇଟା ଜାମ୍ କରୁଛନ୍ କବାଟ୍କେ। ଆଉ ମୋର୍ ଭିଡ଼ିଓ ଗଲା ବେଲକେ ଆମର୍ ଇ କମରାଟା ହେଇ ସାରିଥିବାନ। ତ ଟିକେ ଲେଟ୍ ବି ଦଉଛେଁ ମୁଇଁ ଭିଡ଼ିଓ ମାନେ, କାଁ କରବ, ବିଲକୁଲ୍ ଦେଇ ନାଇଁ ପାରବାର୍ କି ଇହାଦେ କାମ୍ ତ ଜାନୁଛନ୍, ନୂଆ ଖାଇଲେ ବହୁତ କାମ୍ ରହୁଛେ। ତ ଏଡ଼ିଟିଂ କରବାର୍ ଲାଗି ମତେ ଟାଇମ୍ ବି ନାଇଁ ମିଲେ। ଘାଏ ଘାଏ ସବୁ କାମ୍ କଲା ବେଲକେ ନିକେ ବିଲକୁଲ୍ ଟାଇମ୍ ନାଇଁ ମିଲେ। ତ ଆର ଦିନ ଏଇଟା ଥିଲା, ଘର୍ ଦୁଆର ଟିକେ ପୁଛାପୁଛି କରିଦେଲି ସକାଲୁ। ପହେଲା ପୁଛାପୁଛି କରିଦେସି, ଘର କାମ୍ ସବୁ ସରଲାନ, ପୁଛାପୁଛି ସବୁ। ଖାଲି ଉପର ଘର ପୁଛମି, ଆଉ କପଡ଼ା ମାନେ ଯେନ୍ଟା ବି ଇହାଦେ ଡେଲି ମାନେ ଅଛେ, ସେଟାକେ କାଚିଦେମି। ଆଜି ସବୁ କପଡ଼ା ବି କଚା ସରିଗଲା। ଘର ପୁରା। ଆଉ ଇହାଦେ ତଲର୍ ସବୁ ସାମାନ ମାନେ ଉପରକେ ନେଇଗଲୁନ, ଯେତ୍କି ବି ପାରୁଛୁଁ। ଛୁଆମାନେ ଦୁଇ ଭାଇ ମିଶିକିରି ନେଇଗଲେନ, ସୋଫା, ଡାଇନିଂ ସବୁ। ଆଉ ବେଡ୍ ଫେଡ୍ ଟିକେ ବାକି ଅଛି, ତ ସେଟା ପରେ ନେବେ। ତ ଏଇଟା ଦେଖୁନ୍, ବାକସ୍ ଅନା ହେଇଥିଲା, ବାକସ୍ରେ ଯେତ୍କି କପଡ଼ା ଥିଲା ନିକେ ସବୁଟାକେ ଫେର୍ ପ୍ୟାକିଂ କରମି, ସେଥି ଭରିଦେମି। ତ ଡେଲି ୟୁଜ୍ କପଡ଼ା ମାନେ ସେ ବାକସ୍ରେ ମୁଇଁ ରଖିଦେସି। ତ ଏଇଟା ଆମର୍ ଡ୍ରଇଂ ରୁମ୍ରେ ଦେଖୁନ୍, ସୋଫା ପଡ଼ିଛେ, ବହୁତ ବଢ଼ିଆ ସେ ସଜେଇ ଦେଇଛନ୍। କଭର୍ ନୁହେଁ ଲଗାଏ ମୁଇଁ ବି ସୋଫା କଭର୍ ମାନେ, ଆଉ ଫଟୋ ମାନେ ବି ଆନିକିରି ବାବୁ ସଜେଇ ଦେଇଛେ। ଆଉ ଡାଇନିଂ ସେଟ୍ ବି ଦେଖୁନ୍, ଏଇଟା ଉପରକେ ଅନା ହେଇଗଲାନ। ଆଉ ତଲ୍ ଘର୍ ବି ଟିକେ ରିପେୟାରିଂ ଅଛେ, ତ ତଲ୍ ଘରକେ ଭଡ଼ା ଦେମୁ, ଉପରଟା ଆମେ ରହେମୁ ଭାବିଛୁଁ। ବେଲେ ନିକେ ଏଇଟା ସାମାନ ମାନେ ସବୁ ଧୀରେ ଧୀରେ ସବୁ ଅନା ହଉଛେ। ଆଉ ବଢ଼ିଆ ଲାଗ୍ସି, ନୂଆ ଘର୍ ଯେହେତୁ ଏ ନିକେ ଉପର୍ ଘର୍ ଭଲ୍ ଲାଗୁଛେ। ଆଉ ବନେ 3 BHK ଅଛି କମରା ମାନେ, ଆଉ ହଲ୍ ମାନେ ବି ବହୁତ ବଡ଼ ବଡ଼ ଅଛି, ଯୁଡ଼େ ଅଛି। ତ ଆଗରୁ ପ୍ଲାନ୍ ନାଇଁ ଥାଇ ଆମର୍, ସେ ଅନୁସାରେ ବନା ହେଇଛେ ବୋଲିକିରି ଆମର୍ଟା ଠିକ୍ ସେ ନାଇଁ ବାହାରଲା, ନାଇହେଲେ ଆହୁରି ବାହାରିଥିତା ବଖରା ମାନେ, ଘର୍ ମାନେ। ତ ଏଇଟା ମୁଇଁ ଉପରକେ କପଡ଼ା ଶୁଖେଇଥିଲି, ତ ଏଇଟା ନେଇ ପଲେଇ ଆସିଛେ। ଆଉ ଟିକେ ସନ୍ଧ୍ୟା ବି ହେଇଗଲାନ, ବାବୁ ଗଲାନ ଟ୍ୟୁସନ୍। ଆଉ ଉପରେ ରହେବ ବୋଲେ ଉପରେ ଶୁଖାବାର୍ ଲାଗି ତାରଟେ ବାନ୍ଧି ଦେଇଛେଁ, ଉପରେ ଶୁଖାବ ବୋଲିକି। ତଲେ ତ ଶୁଖାବାର୍ ଲାଗି ସୁବିଧା ଥିଲା, ଭିତରେ ବି ଦେଇଦେବ, କିନ୍ତୁ ଉପରେ ସୁବିଧା ନାଇଁନ, ତ ଉପରେ ତାର୍ ବାନ୍ଧି ଦେଇଛେଁ, ତ ସେନୁ ଶୁଖାମି ବୋଇଲେ କି ଫଟ୍ ସେ ଶୁଖି ଯାଉଛେ ଖରା ଟିକେ କଲେ। ତ ଏତ୍କି ଥିଲା ମୋର୍ ଭିଡ଼ିଓ। ଆଜିର ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗଲା ବତାବେ। ଆଉ ଆଗକେ ଫେର୍ ନୂଆ ଗୁଟେ ଭିଡ଼ିଓରେ ଆସ୍ବା, ନୂଆଖାଇ ଭିଡ଼ିଓ, ଗଣେଶ ପୂଜା ଭିଡ଼ିଓ ମାନେ। ଆମେ ଘରେ ଗଣେଶ ପୂଜା ଟିକେ କରସୁଁ, ତ ସେଟା ବି ସବୁ ବର୍ଷ ବସାସୁଁ। ତ ଭିଡ଼ିଓକେ ଇନୁ ଏଣ୍ଡ କରୁଛେଁ, ଆଉ ଗୁଟେ ନୂଆ ଭିଡ଼ିଓ ଫେର୍ ଦେଖା ହେମା। ରହିଲି।